ଆମର ଧାନ ଦୁଇ ବସ୍ତା ଥିଲା, ହାତୀ ଖାଇଦେଲା ଆଜି ଆସିକରି। ରାତି 12 ବଜେ ଆସିଥିଲା, ଆମକେ ଡର ଲାଗଲା, ଆମେ ଘର ପଲେଇ ଗଲୁ। ହାତୀ 10-15 ଗୋଟା ଆସିଥିଲେ। ତ ଆମର ତିତିଲପଡ଼ା ଗ୍ରାମରେ ବି ହାତୀ ପଶି ଯାଇଥିଲା ଆମ ଗାଁରେ। ତ ତମେ ଦେଖିପାରୁଥିବ, ଆମର ବାବା ଅଟକେ, ଆମେ ପଚରାମା ଚାଲ। କହ, କହ। ଇଥି ହର୍ ନେ। ହଁ, କହ। ତେନ୍ତୁଲିପଡ଼ା ଗ୍ରାମ, ପୋଷ୍ଟ ଅଲଣ୍ଡା, ଥାନା ସିନ୍ଧେକେଲାର ରାତ୍ରି 10ଟାରେ ହାତୀ ଆସି ଗୋପାଳ କାଣ୍ଡର ଦୁଇ ବସ୍ତା ଧାନ ଖାଇଦେଲା ଏବଂ ସିଧା ଚାଲି ଯାଇଛି, କୌଣସି କ୍ଷତି କରି ନାହିଁ। କୋବି ମଧ୍ୟ ଖାଇ ଦେଇଛି, ଶାଗ ସବଜି କ୍ଷତି କରିଦେଇଛି। ଏଣୁ ଆପଣ ସମସ୍ତେ ସାବଧାନ ରାତିରେ ରହନ୍ତୁ। ରାତି 10ଟା ହେଲା କି ଆସିକରି ଆମର୍ ବାରି କେନ୍ତା ହାତୀ ଧୁମାଲ ମଚେଇ ଦେଇଛନ୍। ଦେଖ ଦେଖ ଗାଇସ୍, ହଗି ବି ଦେଇଛନ୍, ଆମର୍ ଧାନ ଦୁଇ ବସ୍ତା ବି ପୁରା ବେକାର ଯାଇଛେ। ତ ତମେ ଦେଖିପାରୁଥିବ, ଆମେ ବେଶୀ ଲୋକ୍ ଥିଲୁ, ତ ଆମେ ଡରିକି ଡାଇରେକ୍ଟ ଆମ ଗାଁକେ ଡାଇରେକ୍ଟ ଭାଗି ଗଲୁ। ତ ଏନେ ହଗି ଦେଇଛେ, ଆମର୍ ଧାନ ଦୁଇ ବସ୍ତା ବି ଥିଲା, ତ ବି ଖାଇଦେଇଛେ, ତମେ ଦେଖିପାରୁଥିବ ଗାଇସ୍। ତ ଆଗକେ ବି ଲାଗି ରହୁନ୍। କେନ୍ତା ଦେଖ ଗାଇସ୍, ପୁରା ଝିତି ଯିବା ପୁରା ଧାନକେ। ତ ଆମେ ତ ଗାଇସ୍ ଡରି କରି ଭାଗି ଗଲୁ। ଗାଇସ୍, ହାତୀ ଆଇଥିଲା। କାଣା କି ଦେଖ, ମୋକେ ଦେଖ, ତ ମୁଇଁ ସକାଲୁ ଉଠଲି ଆର୍ ଆଇଲି, ତ ମୋର୍ ବାପା ଆର୍ ମା ଶୁଇଥିଲେ ଏନେ ବାରି। ତ ମୋର୍ ବାପା ମା ବି ଡାଇରେକ୍ଟ ଭଟାକେ ଆସିଲା। ତ ଦେଖ, ଆମେ ବେଶୀ ଲୋକ୍ ଭିଡ଼ି ଯାଇଥିଲୁ ଏନେ। ତ ତମେ ଦେଖି ବି ପାରୁଥିବ କେନ୍ତା କେନ୍ତା ଧାନ ଖାଇଛେ, ଧାନ ଦୁଇ ବସ୍ତା ଖାଇ ଦେଇଛେ, ହଗି ଦେଇଛେ ଧାନ, ପିଓର ଧାନ ଦୁଇ ବସ୍ତା ଥିଲା। ତ ଆଗକେ ବି ଦେଖ କେନ୍ତା ହଉଛେ ଯେ ଆମର ବ୍ଲଗ ଭିଡିଓ MR Hari official channel. ତମେ ଦେଖିପାରୁଥିବ ହାତୀର ପାଁ କେନ୍ ଭିଡିଓ ଅଛି ଏଟା। ଦେଖ ଗାଇସ୍, ମାରି ଦେଇଛେ ପାଁ, ତମେ ଦେଖିପାରୁଥିବ। ତ ଦେଖ କେନ୍ତା ଖାଇ ଦେଇଛେ। ହଗି ଦେଇଛେ, ଧାନକେ କୁଟକୁଟା ଖାଇ ଦେଇଛେ। ତ ଦେଖ, ହଗି ଦେଇଛେ ଏଟା ହାତୀ। ଧାନ ବି ଖାଇ ଦେଇଛେ। ତ ତମେ ଦେଖିପାରୁଥିବ ଆମର ଭଟା ଗାଈ କେନ୍ତା ଧୁମାଲ କରି ଦେଇଛନ୍। ଆମର ଭଟା ଗାଈକୁ ଦେଖ ଭାଇ, ଦେଖିପାରୁଥିବ। ଏଟା ଆମ ଘର। ଖାଇ ଦେଇଛେ, ଆରେ, ଏଡ଼େ, ଏଡ଼େ। ହାତୀ ଦେଖି, ଦେଖ, ବେଶୀ ଲୋକ, ହାତୀ ଆମର ଧାନକେ ଖାଇ ଦେଇଛେ। ପାଁ ବି ଦେଖା, ମୁଇଁ ଚାଲବାର୍ ଲାଗିରୁ, ଦେଖ ପାଁ, ଯାଇ ତ ନି ହେବାର୍, ପାଁ ମାନେ। ଆହା, ଦେଖ, ଶୁଇଛେ, ଶୁଇଥିଲେ ନେ, ଶୁଇଛେ। ଶୁଇଥିଲେ, ହା ଦେଖ, ଶୁଇ ଶୁଆ କରି ପୁରା। ଆରେ ଆମର ଧାନକେ କେନ୍ତା ଖାଇଛେ ଗାଇସ୍, ତମେ ଦେଖ। ଆରେ ତମେ ପାଁକେ ବି ଦେଖାମୁ, ଚଲ ଲାଗି ରହୁନ୍ ଭିଡିଓରେ। ହା ଦେଖ, ପାଁ ଦେଖ। ପାଁ। ପାଞ୍ଚ, ପାଁ ଦେଖ। ଆରେ ଦେଖ ଗାଇସ୍, ଏନେ ହଗି ଦେଇଛେ। ହଗି ଦେଇଛେ, ହଗି ଦେଇଛେ। ହଗି ଦେଇଛେ ଏଟା। ତ ଚାଲ, ଆର୍ ହା ଦେଖ ଗାଇସ୍, ଆମର ଧାନକେ ଯେନ୍ତା ଖାଇ ଦେଇଛେ, ରାତି ଆଇଲାରୁ ବସ୍ତାକେ ଦେଖ। 10-12 ପଟ ଖଣ୍ଡେ ଆଇଛେ। ତ ହା ଦେଖ ଗାଇସ୍, ଯେନ୍ତା ଖେଲିଛେ, ମୋର୍ ପୁରା ହେଟା ହେଇଯାଇଛେ। ଏ ଆମ ଗୁଡ଼ିରୁ ଆଉଥିବେ ଏଇଟା। ତ କେନ୍ତା ଖେଲି ଖୁଲା କରି ପୁରା ଆସିଥିଲେ, ତାକର ପାଁ ବି ଦେଖି ପାରୁଥିବ ତମେ, ପାଁ, ହାତୀ ପାଁ। ଚାଲ, ତ ମୁଇଁ ତ ଗାଇସ୍ କାଠି ବି ନାଇଁ କରବାର୍, ଚାଲ ମୁଇଁ କାଠି ଟିକେ କରି ଯିମା। ତ ସକାଲୁ ଉଠଲି, ଡାଇରେକ୍ଟ ମୁଇଁ ଧାଇଁ ଯାଇଛେଁ ଇହାଦେ। ଚାଲ, ଏ ଗୁଡ଼ି ବି ଥିବେ। ତ ତମେ ଦେଖ, ହେ ଆଡ଼େ ହାତୀ ଭାଇ ଗଲା ଗାଇସ୍, ଗୁଡ଼ି ଆଡ଼େ ଟିକେ ଯାଇଛେ। ତ ଦେଖମା କୁବି ବାରିକେ, ଚାଲ ଦେଖ, କୁବି ବାରିକେ। ତ ହାଇ ଫ୍ରେଣ୍ଡ, ତମେ ଦେଖ, ହାତୀ କେନ୍ତା ଖାଇ ଦେଇଛେ ଯେ ଧାନ ଦିନ ପୁରା ମାରି, ଧାନ କି ନେଇ ସିନା କୁବି, କୁବି ଧାନ ବୋଲଛେ। ତ ତମେ ଦେଖି ପାରୁଥିବ, ପୁରା ବିଚିତ୍ରରେ ଖାଇ ଦେଇଛି। ଆର୍ ଦୁଇ ଦିନ ଯେନ୍ ଥିଲେ ମୁଇଁ ବି ଖାଇଦି। ପୁରା ଦେଶୀ କୁବି ଗାଇସ୍ ଦେଖ, ପୁରା ତିଆର ପଡ଼ିଥିଲା, ତ ବି ଖାଇ ଦେଇଛେ। ତ ତମେ ଦେଖି ପାରୁଥିବ, କୁବି ଗା ପୁରା ଛୁଡ଼େ ପଡ଼ି ଦେଇଛେ। ଆରାମସେ ବି 3 ଲାଖ ଟଙ୍କା ଇନକମ୍ ହେଇଥିଲା। ବେଟର କୁବି ଦେଖ ଭାଇ, ପୁରା ଧାନ ଲଗା ଏନ୍ତି ପୁରା ମାରି ଦେଇଛେ କୁବି। ତ ବତରିଆ କୁବି ମନ ଗାଇସ୍, ତ ସବୁ ମେହନତ ପୁରା ବେକାର ଗଲା। ତ ତୁମେ ଦେଖିପାରୁଥିବ ଗାଇସ୍, ତ ତୁମେ ଦେଖ, କୁବିକେ ପୁରା ମାଡ଼ା ମାରି ଦେଇଛେ ହାତୀ, ଦେଖା ତ ଶୁନି 10 ବଜା ଆସିକରି। ଏନେ ଆମର ଦୁଇ ପକଟ ଧାନ ଖାଇ ଦେଇଛେ। ତମେ ଦେଖିପାରୁଥିବ ଗାଇସ୍, ମୁଇଁ ସକାଳୁ ଉଠଲି, ଆର୍ କାଠି କରିବି ଆଉଛେଁ। ତ ଆଗକେ ବି ଦେଖ, କେନ୍ତା ମାରି ଦେଇଛେ। ତ ଦେଖ ଗାଇସ୍, କେନ୍ତା ପୁରା ମାଡ଼ା ମାରି କୁବି ଗେଛେ, ଆର୍ କାଣା ଦେଖାମି? ଆମେ ତ ଶୁଇଥିଲୁ, ନାଇଁ ଜାନି ପାରି। ତ ବାଏ ବାଏ। ହାତୀ ଗୁଡ଼ିରେ ଖାଉଥିଲେ। ହାତୀ ମାନେ ସତର୍କ ହେଇକରି ରହିବ। ତ ଦେଖ, ଆମ ଗାଁରେ, ତେଲପଡ଼ା ଗ୍ରାମରେ, ଅଲଣ୍ଡା ପଞ୍ଚାୟତ, ଜି ବଲାଙ୍ଗୀର। ପୁଞ୍ଜିପଦର ଆଡ଼େ ଯାଉଛେ, ତମେ ଧ୍ୟାନ ସେ ଦେଖ। ପୁରା ଯେନ୍ତା ଧାନ କେ ଖାଇ, କୁବି ବାରି କେ ବି ଖାଇ ଦେଇଛେ, କୁବି ଅଛେ, ସବୁ ଖାଇ ଦେଇଛେ ଗାଇସ୍। ପୁଞ୍ଜିପଦର ଲୋକ 10-15 ବଟ। ତ ଆମ ଗାଁ ଲୋକ ପୁରା ବେଶୀ ତ ନାଇଁ ଡରର, ତ ରାତି ଖିଦି କୁଦା ଦେଲେ। ଚାଲ।